ଜୟ ମା ସମଲେଇ। ଭଲ୍ କରି ନେବୁ ମା, ଭଲ୍ କରି ଆନବୁ। ଜୟ ମା ପର୍ରାପାଟ। ଆମେ ଆସୁଛୁ ମା, ଭଲ୍ କରି ନେବ, ଭଲ୍ କରି ଆନବ। ଏଇଟା ହଉଛେ ଆମର ସେ ମନ୍ଦିରଟା। ଇ ମନ୍ଦିରରେ ଆମେ ଇହାନେ ପୂଜାଟେ କର୍ମା, ଆଉ ତାପରେ ଆଗକେ ବଢ଼ମା। ତ ଗାଇସ୍, ମୁଇଁ ପଲେଇ ଆଇଲିନ NH କେ ଆମର୍। ଇନୁ ଯିମା ବରଗଡ଼ରୁ, ବରଗଡ଼ରୁ ନାଇଁ, ବରାଗଡ଼ା କେନାଲ୍ ଯିବାର ଅଛି ରିଜର୍ଭଟା। ଜୟ ବଜରଙ୍ଗ ବଲି। ତ ଆମର୍ ବରାଗଡ଼ା କେନାଲ୍ କେ ମୁଇଁ ଅମରି ଗଲିନ ଇଟା। ତ ସେ ଦାଦା ଆସୁଛନ୍, ତାପରେ ଯିମା। ହାଏ ଗାଇଜ୍, ଆଉ ସବେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ଆମେ ବି ଭଲ୍ ଅଛୁ। ଆଉ ଇହାଦେ ଆମେ ଯିବାର ଅଛେ କଟକ, ଯେନ୍ଟାକି ଥମ୍ବନେଲ୍ ଆଉ ଟାଇଟଲ୍ ଦେଖିକି ଜାନି ପକେଇଥିବେ ନ। ତ କଟକ ହସ୍ପିଟାଲ ଯିବାର ଅଛେ। ତ ସେ ଦାଦାକେ ୱେଟ୍ କରିଛେଁ, ସେ ଦାଦା ଆସିଲେ ଯିମୁ। ତ ବହୁତ ବର୍ଷା ବି ହଉଛେ, ଆଉ ବର୍ଷା ହେଇଥିଲା ବି। ତ ଏଇଟା ଆମେ ଅଛୁଁ, ଆମର୍ ପାଖେ ଅଛେ ବରାଗଡ଼ା କେନାଲ୍ ବୋଲସନ୍। ତ ଦେଖେଇ ଦଉଛେଁ ଟିକେ। ଦାଦା ଦେଖିପାରୁଥିବ, କେନ୍ତା ଅଛେ। ଗାଡ଼ି ମୋର୍ ଅଛେ। ଆଉ ଇନୁ ଲାଗିଛେ ଆମର୍ ବରଗଡ଼ ସହେଲାର ବୋର୍ଡଟା। ଆଉ ଆଗରେ ଅଛେ ଆମର ବିକାଶ ହସ୍ପିଟାଲ। ତ ଗାଇସ୍, ସେ ଦାଦା ପଲେଇ ଆସିଲେନ, ସାମନାରେ ଅଛନ୍। ତ ଯାଉଁ ଯିମା ବୁର୍ଲା। ହଁ। କାଣା, କାଣା? କାଣା କହନ? ଆମେ ମନ୍ଦିର ଟିକେ ଯିମୁ, ପର୍ରାପାଟ ମନ୍ଦିର। ଏ ଅଟକି ଦେଇଛୁଁ। ରାତି ଦେଖିପାରୁଥିବେ ମନ୍ଦିରଟା ବହୁତ ସୁନ୍ଦର, ମାନେ ଗେଟ୍‌ଟା ବହୁତ ସୁନ୍ଦର ଦିଶୁଛି। ଆମେ ମନ୍ଦିର ଭିତରେ ଅଛୁ ଆଉ ପୂଜା କରୁଥିଲୁ। ଜୟ ମା ପର୍ରାପାଟ। ଆମେ ଆସୁଛୁ ମା, ଭଲ୍ କରି ନେବ, ଭଲ୍ କରି ଆନବ। ତ ଗାଇସ୍, ମୁଇଁ ଇଟା ବୁର୍ଲା ହସ୍ପିଟାଲରେ ପହଞ୍ଚି ଗଲିନ। ଆଇନୁ ସେ ପେସେଣ୍ଟକେ ନେଇକି ଯିମା ଆମ କଟକ। ତ ଦେଖେଇ ଦଉଛେଁ, ଏଟା ଆକ୍ଚୁଆଲି ହସ୍ପିଟାଲର ବ୍ୟାକ୍ ସାଇଡ୍ ଏ। ତ ଦେଖିପାରୁଥିବେ, ବହୁତ ବଡ଼ ହସ୍ପିଟାଲ ଆମର୍ ବୁର୍ଲାର ଏଇଟା। ଆପଣମାନେ ତ ଜାନିଥିବେ, ଏଟା ବ୍ୟାକ୍ ସାଇଡ୍‌ରେ ଗୁଟେ ନୂଆ ବିଲ୍ଡିଂ ବନା ହେଇଛେ ଏଟା। ତାର ଫ୍ରଣ୍ଟରେ ବି ଦେଖେଇ ଦଉଛେଁ, ଚାଲୁନ୍। କୁର୍ଲା ନହେଲେ ଅରିଜିନାଲ ହେବାର କଥା। କୁର୍ଲା ମନୁ। ତ ଇହାନେ ଅଲରେଡ଼ି ଆମରଟା ସବୁ କାଗଜ ପତ୍ର ସରିଗଲାନ, ବାହାରୁଛନ୍। ତ ଗୁଟେ ଜିନିଷ୍ କହେବାର୍ ଚାହୁଁଛେଁ, ଆମେ ଯାଉଛୁଁ ଏଇଟା, ମାନେ ଇନକି, ତ ପେସେଣ୍ଟ ଅଛନ୍ ସାଙ୍ଗେ, ଦେଖି ଦୁଖା ନାଇଁ ପାରମି ବୋଲେ ଖରାପ ନା ଭାବବି। ଆଉ ଫୁଲ୍ ଚେଷ୍ଟା କରମି ସବୁ କିଛି ଦେଖାବାର୍ ଲାଗି, ସେୟାର କରବାର୍ ଲାଗି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ, ଆଉ ଭଲ୍ ଲାଗଲେ ଲାଇକ୍ କରିଦେବେ। ତ ଚାଲୁନ୍ ଯିମା ଆଜି। ଆସିଲେ ନ ଯିମା। ତ ଆମେ ଏଇଟା ପହଞ୍ଚିଛୁଁ ରେଢ଼ାଖୋଲ ନୁ, ଟିକେ ଖାନା ପିନା କରିଦେମା, ଆଉ ଫେର୍ ଆଗକେ ବଢ଼ମା। ଗାଡ଼ି ଆମର୍ ବସ୍ ଷ୍ଟାଣ୍ଡ ରେଢ଼ାଖୋଲର। ଚେହେରାଟା ପୁରା ଡାଉନ୍ ହେଇଗଲାନ। କଟକର ମଙ୍ଗୁଳି ବ୍ରିଜ୍ ନିକେ, ମଣ୍ଡୁଲି। ନନ୍ଦନକାନନ। ଜୟଦେବ ବିହାର। ଏଇଟା ଜୟଦେବ ବିହାର ଛକ୍। ତ ଗାଇସ୍, ଆମେ ପଲେଇ ଆଇଲୁ ଏଇଟା ହସ୍ପିଟାଲ, ଯେନ୍ଟା ଭୁବନେଶ୍ୱରର ଏମ୍ସ ହସ୍ପିଟାଲ, ଦେଖିପାରୁଥିବେ। ଆଉ ଏନୁ କାଣା କହେବି, ଯେତ୍କି ଭିଡ଼, ଏଇଟା ସବୁ ଲାଇନ୍ ଲାଗିଛନ୍, ମାନେ ଟୋକନ୍ କାଟବାର୍ ଲାଗି। ଏଇଟା ରାତୁ ରାତୁ ଆସି ଆସି କାଏଲଠାନୁ ଆସିକି ଶୁଇଛନ୍ ଲୋକମାନେ ଏନୁ। ତ ସବୁଥିରୁ ମଜା କଥା ଗୁଟେ କହେମି, ମୁଇଁ ଇଆଡ଼େ ଇଟା ଏନ୍ତା ଏନ୍ତା ସେନ୍ତା ଏନ୍ତା ବୋଲଛେଁ, ଆର୍ ଗାଡ଼ି ମୋର୍ ତାର୍ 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 ସେନ୍କେ ଢୁଲି ଢୁଲି ପଲେଇ ଯାଇଛେ। ମୁଇଁ ନୁ ଅଛେଁ, ଗାଡ଼ି ସିଆଡ଼କେ ପଲେଇ ଯାଇଛେ ଢୁଲି ଢୁଲି। ତ ମୋର୍ ହାଲତ ପୁରା ଖରାପ ହେଇଗଲାନ, ଚେହେରା ଦେଖି ପାରୁଥିବ ଡାଉନ୍, ଏଟା ସର୍ତା ଶୁଇବାର୍ ନାଇଁ ମୁଇଁ। ଆଉ ଇହାନି କାଣା ହେବା, ଏଇଟା ମାନେ ଲାଇନ୍ ଲାଗିଛନ୍ ଇନୁ, କେତେବେଲେ ହେବା କାଣା ଯେ ଭଗବାନ ଜାନେ। ହ୍ୟାଙ୍ଗ ଲଟକି ବସଲାନ, ପୁରା କଣ୍ଟିନ୍ୟୁଅସ୍ ଗାଡ଼ି ଚଲେଇଛେଁ। ତ ଗାଇସ୍, ମେହନତ ଦେଖୁଥିବ, ପ୍ଲିଜ୍ ମୋର୍ ମେହନତକେ ଦେଖିକି ପ୍ଲିଜ୍ ପ୍ଲିଜ୍ ଲାଇକ୍ କରିଦଉନ୍ ଗୁଟେ। ଆର୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଦେଖୁନ୍ ଖାଲି କେତେ ଲାଇନ୍, ପୁରା 1 କିଲୋମିଟର ଖାଲି ଲାଇନ୍ ଲାଗିଛନ୍। ବସି ବସି କରି ସକାଲ ପେଇଗଲା, ଲୋକମାନେ ବି ସବୁ ପଲେଇ ଗଲେନ ଭିତରକେ, ପୁରା ଖାଲି। ଇମାନେ ରହିଗଲେ ଦୁଇ ତିନି ପଟ। ହେଇ, ହେଇ। ଏ ମୋର୍ ସାଙ୍ଗମାନେ। ଲଟକି ଗଲା ତ ମୁଇଁ କେନ୍ତା କରମି? ଆମ୍ବୁଲାନ୍ସ ଖାଲି ଦେଖ ରେ ଭାଇ ମାନେ, କେତେ ଆମ୍ବୁଲାନ୍ସ ଅଛେ ଦେଖୁନ୍। ତ ସେମାନେ ଯାଇଛନ୍ ଭିତରକେ, କଥାବାର୍ତ୍ତା ହେଇ ଏଣ୍ଟ୍ରି କରବେ କାଣା ଯେ। ତ ମୁଇଁ ଯାଏସି ଗାଡ଼ି ନୁ ଟିକେ ଉଣ୍ଡି ଦେମି। କେନ୍ତା କେନ୍ତା ଲାଗିଗଲା। ତ ଝୁମରା ବି ନାଇଁ ଲାଗ୍ବାର, ଗାଡ଼ି ଥି ଶୁଇ ବି ନାଇଁ ହେବା। ସେମାନେ ଦୁଇ ଲୋକ୍ ଶୁଇଛନ୍, ଲେଡ଼ିଜ୍ ମାନେ। ବିନା ପିଆଜ ରସୁଣ, ବିନା ପିଆଜ ରସୁଣ ସାଇ ଟିଫିନ୍। ତ ଫାଇନାଲି ଇଟା ପହଞ୍ଚି ଗଲୁ ଏମର୍ଜେନ୍ସିରେ। ଆଉ ଗାଡ଼ି ମୋର୍ ଇନୁ ଅଛେ। ଶୁଇମା ଯୋଉ ଟିକେ, ତାପରେ କଥାବାର୍ତ୍ତା। ଏନ୍ତା ଅଛେ ପାର୍କିଂ। ତ ଗାଇସ୍, ମୁଇଁ ଉଠି ଗଲିନ। ଆଉ ସବୁଠାରୁ ବଡ଼ ଦୁଃଖର କଥା ହଉଛେ, ମୁଇଁ ବ୍ରସ୍ ନା ଆନି, ମୁଇଁ ପଲେଇ ଯିମି ବୋଲିକି ବ୍ରସ୍ ନା ଆନି, କିଛି ନା ଆନି। ତ ଭୋକ୍ ଭୋକ୍ ବି ଲାଗଲାନ। ଟଏଲେଟ୍ ବି ଯିବାର ଅଛି, ଇନୁ ପାଖେ ନାଇନ, କେନୁ ଅଛି ଦେଖମା ଟିକେ ଯାଉଁ। ଇନୁ ଏମ୍ସରେ ଆଡମିଟ୍ ହେବା ମେନ୍ତା ଲାଗୁଛେ, ତ ଆଡମିଟ୍ କରିକି ପଲାମା। ତ ଆଡମିଟ୍ ଲାଗି ବି ଟାଇମ୍ ଲାଗ୍ବା, ତ କେତେ ଟାଇମ୍ ଲାଗୁଛେ, କାଣା ଲାଗୁଛେ ଦେଖୁଁ, ତାପରେ କଥାବାର୍ତ୍ତା। ମୋର୍ ମୁହଁ କାନ୍ ତ ଯେନ୍ତା ଦିଶୁଛେ, ଏ କୁକୁର୍ ମାନଙ୍କର ସାଙ୍ଗେ ସମାନ ଦିଶି ଗଲିନ ମୁଇଁ, ହେ କି ନି? ତ ଏଇଟା ହୋଟେଲ, ମାନେ ହୋଟେଲ ବୋଲଛେ, କାଣା ଏଇଟା? ହସ୍ପିଟାଲର ବ୍ୟାକ୍ ସାଇଡ୍ ଏଇଟା। ଏନ୍ତା। ତ ଟଏଲେଟ୍ ଖୋଜି ଖୋଜି ମତେ ଝାଡ଼ା ଲାଗିଗଲାନ। ଆର୍ ନାଇଁ ପାଇବାର୍ ତେଲ୍, ମହା ମୁସ୍କିଲ୍ ହେଲାନ। ଇନୁ ଅଛେ କି ନାଇଁ କି ଜାନି। ଯାହା ପଚରାଲେ ନାଇନ ନାଇନ ବୋଲୁଛନ୍। ଟେମ୍ପୁ ବାଲା ଗୁଟେ ପଚରେ ଦେଖସୁଁ, ନାଇହେଲେ କେନ୍ ଗୁଟେ ଯିମା। ଭାଇ ରେ, ଶୌଚାଳୟ କୋଉଠି ଅଛି? ଶୌଚାଳୟ? ଗେଟ୍ ପାଖରେ ଦେଖିଲ। କୋଉଠି? ଗେଟ୍ ପାଖରେ। ଗେଟ୍ ସାମ୍ନାରେ। ତ ଆମେ ବାହାରି ଗଲୁ ଲଜ୍ ନିକେ। ଲ, ଏନିକେ ବୋଲୁଛେଁ। ଟଏଲେଟ୍ଟେ ପାଇଛେଁ, ଶୌଚାଳୟ। ଟେମ୍ପୁରେ ଯାଉଛୁଁ। 100 ଟଙ୍କିଆ ଲେଖା ପଇସା। ଟେମ୍ପୁର ଦାମ ହଉଛେ 50 ଟଙ୍କା ଯିବାରଟା, ଆଉ ସେନୁ ଟଏଲେଟ୍ରେ ଦେମୁ 10 ଟଙ୍କା। ଦେଖମା ଯାଉଁ କେନ୍ତା ଅଛେ। 60 ଟଙ୍କା, 60 ଟଙ୍କା ଟଏଲେଟ୍ ଗାଡ଼ି ଥି ଯିବାରଟା। 60 ଟଙ୍କା ଦେଲେ ଗାଡ଼ି ଥି ନେଇଦେବେ, ଝାଡ଼ା ବସିବେ। ଦେଖମା ଯାଉଁ କେନ୍ତା ଟଏଲେଟ୍ ଅଛେ। ତ ମେନ୍ ରୋଡ଼କେ ଆମେ ପଲେଇ ଆଇଲୁନ, ପୁରା ହାଇୱେକେ। ଓ ମାଇ ଗଡ୍, ଏହାନି ଫାଇନାଲି ମିଲିଗଲା। ଯାଉଁ ଯିମା, ଇଏ ଔଷଧ ଔଷଧ ଲାଗଲାନ। ଏଇଟା ହଉଛେ ଆମର ସେ ମନ୍ଦିରଟା। ଇ ମନ୍ଦିରରେ ଆମେ ଏହାନି ପୂଜାଟେ କର୍ମା, ଆଉ ତାପରେ ଆଗକେ ବଢ଼ମା। ତ ଇନକେ ଆସବ, ଇନୁ ସବୁ ସୁବିଧା ଆଉ 10 ଟଙ୍କା ଲେଖା ନଉଛନ୍, ବହୁତ କମ୍। ଗାଧବ ପାଧବ ସବୁ କରବ। ଯେନ୍ମାନେ ଏମ୍ସ କହୁଛନ୍, ଆମର ଏରିଆନୁ ଖାସ୍ କରି ଯେନ୍ମାନେ ଆଉଛନ୍, ତ ଏମ୍ସରେ କିଛି ନାଇନ, ତ ଇନକେ ଆସବେ, ଇନୁ 10 ଟଙ୍କା ଦେବେ, ଆରାମସେ ଗାଧବେ ପାଧବେ, ଝାଡ଼ା ଫାଡ଼ା ଲାଟ୍ରିନ୍ ଫାଟ୍ରିନ୍ କରିକି ଯିବେ। ତ ବହୁତ ବଢ଼ିଆ ଲାଗଲା ଏଇ ଜାଗାରେ। ତ ଆପଣମାନେ କେବେ ଆସିଲେ ଅସୁବିଧା ନାଇଁ ପାଇବେ ବୋଲି କହିଦଉଛେ। ତ ଆପଣମାନଙ୍କୁ ଗୁଟେ ଇନଫରମେସନ୍ଟେ ଦେଇ ଦଉଛେଁ। ଇ ଟଏଲେଟ୍ ଅଛେ ଆମର୍ ଏମ୍ସକେ ଆସ୍ଲା ବେଲେ ଯେନ୍ ମେନ୍ ରୋଡ଼ଟା ଅଛେ, ଇଟା ମେନ୍ ରୋଡ଼ର ସାଇଡ଼୍ରେ ଅଛେ ପୁରା। ମାନେ ଏମ୍ସକେ ଢୁକଲା ବେଲେ। ତ ଏମ୍ସରେ ବିଲକୁଲ ନାଇନ ଟଏଲେଟ୍, ତ ଇନକେ ଆସବେ। ଆଗଡ଼େ ଯାଉଛେ ବସ୍ରେ ଗଲେ 5, ଆର୍ ଆମେ ଅଟୋରେ ଯାଉଛୁଁ 10। ତ ଏତ୍କି ବେଲେ ଆମେ ଭକୁଆ ବନିଗଲୁ, 10 10 5 5 ବସ୍ ଥି ପଲେଇଥିଲେ ଏଇଟା। କାଁ କର୍ମା କହୁନ୍, ହରବରେ ଥିଲୁ ତ, ସେଥିର୍ ଲାଗି। ଏଇଟା ହଉଛେ ତାର ଫ୍ରଣ୍ଟ ସାଇଡ଼୍ଟା, ବହୁତ ଭିଡ଼। ତ ଗାଇସ୍, ଆମେ ଇନୁ ହେଇଗଲାନ ସକାଲୁ ରାତି ଆସିକରି ହାରାହାରି 2 ବାଜିଗଲାନ। ଆମର୍ ପେସେଣ୍ଟ ଆଡ଼ମିଟ୍ ନାଇଁ ହେବାର୍ ତେଲ୍। ତ ଇହାନି ଡକ୍ଟର ଆସିଛି, ଆଡ଼ମିଟ୍ କର୍ମା ବୋଲଛି। ତ ସେଟା ବି ନୁହେଁ କରବାର୍ ତେଲ୍, ବହୁତ ହେଇଗଲାନ। ମତେ ତ ପାଗଲ ଲାଗିଗଲାନ ଇନୁ ପୁରା ଗରମ ଥି। ଗାଡ଼ି ନୁ ବସିଛୁଁ। ବହୁତ ଗରମ ହଉଛେ, ବାକି ପାଏନ୍ ବି ବର୍ଷା ହେଇଯାଇଛେ ତ, ବୋଲେ ହେଥିର୍ଲାଗି ବହୁତ ଗରମ ହଉଛେ। ତ ଗାଡ଼ି ନୁ ବସିଛୁଁ, କେତେବେଲେ ଆଡ଼ମିଟ୍ କରି ସାରବେ ଦେଖୁଁ, ତାପରେ ଯିମା ଘରକେ। ମୁସ୍କିଲ ହେଇଗଲାନ। ତ ଦେଖିପାରୁଥିବ, ଗାଡ଼ିଟା ଇନୁ ରଖିଦେଇଛୁଁ। ବିଚରା ବି ଇନୁ ଜୁଗି ଜୁଗି ଅଥା ହେଇଗଲାନ, କେତେବେଲେ ଯିବେ, କେତେବେଲେ ଯିବେ ବୋଲୁଛି। ଗାଡ଼ି ମାନେ ଭରି ଗଲାନ, ବହୁତ ଗାଡ଼ି। ଇହାଦେ ଖାଇଯିମା, ସେମାନେ ଫୋନ୍ କରିଥିଲେ, ତ ଯାଉଁ ଯିମା। ତ ଏଇଟା ସାର୍ଟ ଗୁଟେ ଥିଲା, ଯେନ୍ଟା କି ପିନ୍ଧିଦେଲି। ତ ହଁ, ଯାଉଁ ଜଲ୍ଦି। ମୋର୍ ଗାଡ଼ି ଗୁଟେ ସିଷ୍ଟମ୍ ଅଛେ, ଯେନ୍ଟା କି ଅଟୋମେଟିକ୍ ଗ୍ଲାସ୍ ଚଢ଼ସି। ତ ଗାଇସ୍, ମୁଇଁ ଯାଇଥିଲି, ହାଲତ ଖରାପ ହେଲା ଚାଲି ଚାଲି, ଖାନା ବିଲକୁଲ ନାଇଁ ମିଲବାର୍। ଆଉ ଭଲ୍ ଖାନା ନାଇଁ ମିଲଲା, ତ ମୁଇଁ ପାଏନ୍ ବୋତଲ ଗୁଟେ, ବିସ୍କୁଟ୍ ଗୁଟେ ଆନଲି, ତ ଏଥି ଚଲେଇଦେମା। କାଣା କି ଇନୁ ଖାନାର ବହୁତ ପ୍ରୋବ୍ଲେମ୍ ହଉଛେ, ରହେବାଟା ବି ପ୍ରୋବ୍ଲେମ୍ ହଉଛେ। କେନ୍ଥେ ରହେବେ, କାଣା କରବେ, ମାନେ ଭଗବାନ ଜାନେ। ବାକି 1 କିଲୋମିଟର ଚାଲି ଚାଲି ଯାଇକରି 1 କିଲୋମିଟର ଚାଲି ଚାଲି ଆଇଲେ 2 କିଲୋମିଟର ହେଇଗଲାନ। ପାଗଲ ହେଇଯିବେ ପୁରା। କିଛି ନାଇଁ ମିଲବାର୍ ଖାଇବାର୍ ଲାଗି। ତ ଗୁଟେ ବିସ୍କୁଟ୍ ଆନିଛେ ଆଉ ପାଏନ୍ ଖାଇଦଉଁ ଟିକେ। ତ ମୁଇଁ ଏଇନୁ ଆମର୍ ଗାଡ଼ି ମାନଙ୍କର୍ ଲାଗି, ମାନେ ଗାଡ଼ି ଯେନ୍ ଚଲଉଛନ୍ ଡ୍ରାଇଭର୍ ମାନଙ୍କର୍, ମାନେ ଭାଇମାନଙ୍କର୍ ଲାଗି ଗୁଟେ ନୂଆ ଅପଡେଟ୍ଟେ ଦେମି କି ରାତି ବେଲେ ଯେନ୍ ଝୁମରା ଲାଗୁଛେ, ବହୁତ ବଢ଼ିଆ ଜିନିଷଟେ। କାଲି ମୁଇଁ ସେଟା ଖାଇକରି ଆଇଲି, ତ ଝୁମରା ପୁରା ବିଲକୁଲ ନାଇଁ ଲାଗବାର୍। ଆଉ ସେଟା ହଉଛେ ମଟର ଚନା। ତ ରାଏତ୍ ସରତା ମୁଇଁ କମ୍ ସେ କମ୍ ପାଞ୍ଚ ସାତ ପ୍ୟାକେଟ୍ ଖାଇ ଦେଇଛେଁ 5 ଟଙ୍କିଆଟା। ତ ବିଲକୁଲ ଝୁମରା ହିଁ ନାଇଁ ଲାଗେ ସେଟା ଚାବବେ। ଆଉ ପୁରା 100% ଗ୍ୟାରେଣ୍ଟି ହେ, ପୁରା କାମ କରୁଛେ, ବିଲକୁଲ ଝୁମରା ନାଇଁ ଲାଗେ। ମୁଇଁ ଚାହା ନାଇଁ ପିଇ କାଲକା ମଟର ଚନା ବହୁତ ଖାଇଛେଁ। ତ ଏଇ ବ୍ଲଗ୍କେ ଇନୁ ଏଣ୍ଡ କରିଦେମା, କାଣା କି ବେଶୀ ଲମ୍ବା ହେଇଗଲାନ। ତ ଫେର୍ କଣ୍ଟିନ୍ୟୁ କରମି। ତ ନେକ୍ସଟ ବ୍ଲଗ୍ରେ ଦେଖିବେ କି ଆମେ ଇନୁ କାଣା କରୁଛୁଁ ଆଉ କେନ୍ତେ ଘରକେ ଯାଉଛୁଁ, କେନ୍ ବାଟେ ଯାଉଛୁଁ, ସବୁ କିଛି ବତାମି। ତ ବ୍ଲଗ୍ ଇନୁ ଏଣ୍ଡ କରୁଛେଁ। ଜୟ ମା ସମଲେଇ।